ଏତେ ଦିନ ଯାତ୍ରା କଲ, ଗୁଟେ ମାଣ୍ଡୁ କଣ ପଟେଇ ପାରଲ ନାଇଁ ବେ? ମୁଇଁ ତ ଗୁଟେ ଝିଅକେ ଦେଖ ଟିକେ ନି ଆଖି ମାରିଥିଲି। ତମେ ସବୁ ଗୁଟେ ଗୁଟେ ମାଇଚା ବେ, ଗୁଟେ ମାଣ୍ଡୁ ପଟେଇ ପାରଲନି ତମେ। ଏ ଯେନ୍ ଝିଅଟା ଆଖି ମାରିଥିଲା, ସେ ଝିଅଟା ମୋର ବୋହୂ ହୁଏ, ସେ ଦେଖି ମୁଇଁ ନାଇଁ ଲାଇନ ମାରଲି। ଯାତ୍ରା ତୁଇ ବି ତ ଯାଇଥିଲେ, ତୁଇ କେତେଟା ପଟେଇଲେ? ମୁଇଁ ଗୁଟେ ବି ନାଇଁ ପଟେଇ ଯାତ୍ରାରେ ଆଉ। ମୁଇଁ ତୁମକେ ଖାଲି ଏମିତି କହିଦଉଥିଲି ଆଉ। ତୁଇ ଖାଲି ଆମକେ କହି କରି ଏମିତି ଡରଉଛେ କି ବେ? ତୁଇ ଯାହିଁ ଯାତ୍ରା ଗଲେ ବି ଖାଲି ବୁଢ଼ୀକେ ନି ପାଇବେ। ତୁଇ ଜଣ ହେଇକରି ମକେ ବେଇଜ୍ଜତ କରିଦିଆ, ମୋର୍ ମାଣ୍ଡୁ ନାଇଁ ବୋଲି ଏମିତି କହିଦିଆ ନା ମକେ। ଯାତ୍ରା ଗଲେ ବି କିନେ କି ମକେ ଟୁକୁଡ଼ିକା ଦେଖନ୍ ନାଇଁ। ସେଇ ଯିଏ ଛିଣ୍ଡା ହାଫ୍ ପ୍ୟାଣ୍ଟ ପିନ୍ଧଥାନ୍ ସେ ଏକେ ନି ଦେଖନ୍। ମୁଇଁ ତ ଏତେ ଉଣ୍ଡା ହିରୋ ହେଇକରି ଯାଇଥାନ୍ତି, ମୋର୍ ନାଇଁ ପଟନ୍। ଯାତ୍ରା ମୁଇଁ ଯିବି ନାଇଁ।